ଗୁଡ୍ ମର୍ଣ୍ଣିଂ ଦର୍ଶକ ବନ୍ଧୁ। ତ ମୁଇଁ ଆଜି ରେଡ଼ି ହେଇ ସାରଲି ନା। ଆଜି ଦେବସ୍ନାନ ପୂର୍ଣ୍ଣିମା, ତ ଘରେ ପୂଜା ପାଠ ସବୁ ସରେଇ କରି ମୁଇଁ ରେଡ଼ି ହେଲି ନା। ତ ଆଜି ରେଡ଼ି ହେଇଛେଁ ମୁଇଁ ସ୍କୁଲ ଯିବାକେ, ଆଜି ରେଡ଼ି ନି ହେଇ। ଆଜି ମୁଇଁ ଅଲଗା ଆଡ଼େ ଯାଉଛେଁ। ତ ଭିଡ଼ିଓକେ କଣ୍ଟିନ୍ୟୁ କରନ୍ ଯେ ମୁଇଁ କେନ୍ ଆଡ଼େ ଗଲି, କେଁ କରି ଯାଇଥିଲି, କାହିଁକି ଯାଇଥିଲି, ସେଟା ମୁଇଁ ସବୁ ଭିଡ଼ିଓରେ ଜଣାବି। ଆଜିର୍ ବ୍ଲଗ୍ ପୁରା ଟ୍ରାଭେଲିଂ ଆଉ ଡେ ଆଉଟ୍ ବ୍ଲଗ୍। ଆଜି ମୁଇଁ ନିଜେ କାର୍ ଡ୍ରାଇଭିଂ କରି ରାୟପୁର ଯାଉଛେଁ। ରାସ୍ତାନେ କାଣା କାଣା ହେଲା, କେନ୍ କେନ୍ ଜାଗା ଗଲୁ, କାଣା କାଣା ଖାଇଲୁ, ସବୁ ଆପଣଙ୍କର ମାନଙ୍କ ସହ ସେୟାର କରବି। ହେଥିର୍ ଲାଗି ଭିଡ଼ିଓକେ ଲାଷ୍ଟ ତକ୍ ଦେଖନ୍। ଆଜି ନିଜେ କାର୍ ଡ୍ରାଇଭିଂ କରବାର୍ ଅଲଗା ମଜା ଲାଗୁଛେ। ରାସ୍ତା ବହୁତ ବହୁତ ସୁନ୍ଦର ଅଛେ, ପାଗ୍ ବି ଭଲ୍ କରିଛେ। ଡ୍ରାଇଭ୍ କରବା ବେଲେ ଏନ୍ତା ଭ୍ୟୁ ଦେଖଲେ ମନ୍କେ ଶାନ୍ତି ଲାଗ୍ସି। ଆପଣମାନେ ବି ଜଣାବେ, ଏନ୍ତା ପାଗ୍ନେ ଡ୍ରାଇଭ୍ କଲେ କେନ୍ତା ଲାଗ୍ସି। ଇଟା ଅଧା ଦୂର୍ ହେଲା ପରେ ଆମ୍କେ ଭୋକ୍ ଲାଗ୍ଲା। ତ ଆଗ୍କେ ଦେଖଲୁ ଯେ ଟ୍ରେନ୍ ଆସୁଥିଲା ଯେ ଫାଟକ୍ ପଡ଼ିଛେ। ତ ଆମେ ଭାବଲୁ ଯେ ଇନ ଟିକେ ଟିଫିନ୍ ଖାଇଦଉଁ ବୋଲିକରି। ତ ହେନ ଗଲୁ ଗୁଟେ ହୋଟେଲ୍କେ ଆଉ ଚାଏର୍ ଜଣଙ୍କର୍ କାଜେ ଚୁଡ଼ା ଉଖମା ମଗାଲୁ। ତ ଇନ ମୁଇଁ ଖାଇବା ଭିଡ଼ିଓ ବନେଇ ନି ପାରଲି। ହେଲେ ଆମେ ଖାଇ ସାରଲା ପରେ ବାହାରି ଗଲୁ। ତ ସାଇଡ୍ ନେ ଦେଖଲୁ ଯେ ଟେଡି ଆଉ ବାଥ୍ ଟବ୍ ଥିଲା। ତ ଆମେ ଭାବଲୁ ଯେ ଭଞ୍ଜା କାଜେ ନି ଦଉଁ ବୋଲିକରି ଦେଖଲୁ, ବାକି ସେନ ବହୁତ ରେଟ୍ ଥିଲା। ତ ହେଥିର୍ କାଜେ ଆମେ ରାୟପୁର ପହଞ୍ଚିଲା ବେଲେ ରାସ୍ତା ସାଇଡ୍ ନେ ଦେଖଲୁ ଯେ ଗୁଟେ ବଡ଼୍ ବନ୍ଧ ଗୁଟେ ଅଛେ। ପୁରା ଦେଖଲେ ପୁରା ଏତେ ସୁନ୍ଦର ଲାଗୁଛେ। ତ ସେ ପାଖେ ଟିକେ ଅଟକି କରି ବସବା କାଜେ ମନ୍ ହେଇଛେ, ବାକି ଆମକେ ଟାଇମ୍ ହେଇଯାଇଥିସି ନା, ତ ହେଥିର୍ କାଜେ ଆମେ ଆରୁ ସେନ ନେଇ ଅଟକୁଁ। ତ ଭାବଲି ଭିଡ଼ିଓ ଟିକେ ବନେଇଥିସି, ଆପଣଙ୍କର ମାନଙ୍କର ସାଙ୍ଗେ ସେୟାର କରବି ଭାବଲି ଆଉ ଭିଡ଼ିଓ ଟିକେ ବନେଇଛେଁ। ତାପରେ ଆମେ ଗଲୁ ମୋବାଇଲ ଷ୍ଟୋରକେ। ତ ସେ ପାଖେ ଯେନ୍ ଗଲୁ, ମୋବାଇଲ ଟିକେ ରିପେୟାରିଂ କରବା ଥିଲା, ଗ୍ଲାସ୍ ଗାର୍ଡ ଭାଙ୍ଗି ଯାଇଥିଲା। ତ ଆମେ ହେନ ଗଲୁ, ସବୁ ଚେଞ୍ଜ କଲୁ, ଫୋନ୍କେ ବି ଟିକେ ଦେଖାବାର ଥିଲା, ହ୍ୟାଙ୍ଗ ହଉଥିଲା ଯେ। ଆଉ କିଛି କିଛି ଜିନିଷ୍ ଆନଲୁ, ମୁଇଁ ଭିଡ଼ିଓ ଟିକେ ବନେଇ ନେଇ ପାରଲି ସେ ଜାଗାରେ। ତ ଆମେ ସେ ମୋବାଇଲ ଦୋକାନେ ବି ଗଲୁ, ସେନ ବି ସବୁ ଯାହା ଯାହା ଦରକାର ଥିଲା ଆମେ ସବୁ କିଣି କରି। ମୋବାଇଲ ଷ୍ଟୋରରେ ସବୁ କାମ ସରଲା ପରେ ଆମକେ ଭୋକ୍ ଲାଗଲା ଯେ ଆମେ ଗଲୁ ଲଞ୍ଚ କରି, ଲଞ୍ଚ ଟାଇମ୍ ହେଇଯାଇଥିଲା ନା। ଗଲୁ ଗୁଟେ ରେଷ୍ଟୁରାଣ୍ଟକେ, ଆଉ ସେନ ଲଞ୍ଚ କରବା କାଜେ ଗଲୁ। ଏଟା ଯଉଛନ୍ ଦାଦା ଆରୁ ଶୁଭମ ଆଗକେ ଯଉଛନ୍, ଆମେ ଦୁଇ ଜଣ ପଛେ ଅଛୁଁ। ତ ଏଟା ଯଉଛୁଁ, ଗଲା ପରେ ହେନ ଆମେ ଖାନା ଅର୍ଡର କଲୁ। ଆମେ ଅର୍ଡର କରିଥିଲୁ ଆମର୍ କାଜେ ଭେଜ୍ ବିରିୟାନୀ, ଆରୁ ଦାଦା ଖାଇଥିଲେ ରୁଟି, ଆଉ ଶୁଭମ ନେଇକେ ନନ୍ ଭେଜ୍, ସେ ବେଲେ ନନ୍ ଭେଜ୍ ବିରିୟାନୀ ଖେବି କହେଲେ। ତ ସେ ନେଇକେ ନନ୍ ଭେଜ୍ ଖେଲେ, ଅର୍ଡର କରିଦେଲୁ, ସବୁ ଖାନା ଖୁନି ଅର୍ଡର କଲୁ। ଟିକେ ମୁଇଁ ଭାବଲି ଭିଡ଼ିଓ ଟିକେ ବନେଇ ଦେସି, ସେୟାର କରବି ବେଲିଆ ସବୁ ଭିଡ଼ିଓ ଗୁଡ଼ା ଟିକେ ବନେଇ ଦେଇଛେଁ ଖାଇବାଟା। ଏଟା ଦେଖୁଛ, ସେ ଚିକେନକେ ଦେଖଉଛନ୍ ଧରଲେ ଆରୁ ଶୁଭମ। ତାପରେ ଖାଇ ସାରଲା ପରେ ଦାଦା ପଚରାଲେ ଯେ ଆଇସ୍କ୍ରିମ୍ ଖାଇବ କେଁ ବୋଲିକରି। ତ ଆଇସ୍କ୍ରିମ୍କେ ଆର୍ ମନା କରି ହେସି କେଁ? ତ ସଭେ ହଁ ବେଲୁ ଆର୍ ଗଲୁ, ଆଇସ୍କ୍ରିମ୍ ଗୁଟେ ଗୁଟେ ଧରଲୁ ଆରୁ ଖାଇ ଖାଇ ଆସ୍ଲୁ। ତାପରେ ଗଲୁ ଆମେ ଡି-ମାର୍ଟ, ସେନୁ ଘରର୍ ସାମାନ କିଛି କିଛି ଆନବାର୍ ଥିଲା। ତ ଆମେ ଗଲୁ ଡି-ମାର୍ଟକେ, ଆଉ ସେନ ଘରର୍ ଯେତ୍କି ବି ସାମାନ ଦରକାର ଥିଲା, ଆମେ ଯାହା ବି ଲିଷ୍ଟ କରିଥିଲୁ, ସବୁ ଗଲୁ ଆରୁ ଧରି ଆନଲୁ। ସବୁ ଗୁଟେ ଗୁଟେ କରି ଲିଷ୍ଟ ଦେଖଲୁ, ଆଉ ଦୁଇ ଜଣ ଯାଇକରି ସବୁ ଧରି ଆନଲୁ। ସେନ ଟିକେ ସପିଂ କରୁ କରୁ ଲେଟ୍ ହେଇଗଲା, ଆଉ ଭିତରେ ବେଶୀ ଭିଡ଼ିଓ ବି ବନେଇ ନି ପାରଲି, କେଁ କାଜେ କି ସାମାନ ମାନେ ବି ଆନବାର୍ ଥିଲା, ତ ଭୁଲି ଯିବା ବୋଲିକରି ମୁଇଁ ଭିଡ଼ିଓ ବି ବନେଇ ନି ପାରଲି। ତ ମୁଇଁ ଯେତ୍କି ଭିଡ଼ିଓ ବନାଲି, ସେତ୍କି ଆପଣଙ୍କର ସାଙ୍ଗେ ମୁଇଁ ସେୟାର କରୁଛେଁ। ଭିତରକେ ଆମେ ଏଣ୍ଟ୍ରି କଲୁ, ତ ଚେକିଂ କରୁଛନ୍, ଆଉ ଭିତରକେ ତ ପର୍ସ ଏଲାଉ ନି କରନ୍, ତ ସେଥିର୍ କାଜେ ପର୍ସ ଫର୍ସ ସବୁ କାଣା ଅଛେ ବୋଲି ଏଇଟା ଚେକିଂ କରୁଛନ୍। ତାପରେ ଗଲୁ ଆମେ ସାମାନ ଆନି, ଦେଖୁଥିଲୁ ଏନ କିଛି ଘରର୍ କାଜେ ଷ୍ଟିଲ୍ ଜିନିଷ୍ ମାନେ ଦେଖୁଥିଲୁ ଆନମୁ ବୋଲିକରି, କିଛି କିଛି ଆନଲୁ ବି। ଆଉ ଘରର୍ ଯେତ୍କି ସାମାନ ଥିଲା ସେଟା ବି ଆନଲୁ, ୱାଟର ବୋଟଲ, ସବୁ ଜିନିଷ୍ ଆମେ ଏନ ଦେଖଲୁ, ଆଉ ଯେନ୍ଟା ଭଲ୍ ଲାଗଲା ନିକେ ଆନଲୁ। ଆଉ ଗ୍ରୋସରୀ ସାମାନ ବି ଆନଲୁ, ସେଥିର୍ ଭିଡ଼ିଓ ମୁଇଁ ବନେଇ ନି ପାରଲି, ଟାଇମ୍ ନି ହେଇପାରଲା। ଆଉ ସବୁ ସାମାନ ମାର୍କେଟ ସବୁ ଆନି ସାରଲା ପରେ ବିଲ୍ କଲୁ, ଆଉ ପଲେଇ ଆସ୍ଲୁ। ଆମକେ ଘରକେ ଆସୁ ଆସୁ ପୁରା ରାତି ହେଇଗଲା। ତ ଘରକେ ପହଞ୍ଚିବା ଭିଡ଼ିଓ ମୁଇଁ ବନେଇ ନି ପାରଲି, ରାସ୍ତାଟା ବନେଇଛେଁ।